ଫେର୍ ଥରେ ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍କେ। ଆଉ ସଭେ ଭଲ୍ ଥିବ ହେଇ ଭଗବାନ ଶିବର ଦୟାଥୁ, ମୁଇଁ ବି ତ ଭଲ୍ ଅଛେଁ। ଆଉ ଯେହେତୁ ମୁଇଁ କାଏଲ୍ କହିଥିଲି ଆଉ ଗୁଟେ ଭିଡ଼ିଓ ନେଇକରି ଆଇମି ବୋଲି, ଇଟା ମୋର୍ ସେକେଣ୍ଡ ଭିଡ଼ିଓଟା। ତ ଦେଖିପାରୁଥବ ମୋର୍ ପଛଆଡ଼େ ଖେତ୍ ଅଛେ ଆଉ ଧାନ୍ ବି ପାଚି ବସଲାନ, ଯେହେତୁ ଇଟା ଖରା ମାସ୍ ଏ। ଆଉ ଇଟା ଡାଲୁଆ ହେଇଛେ ଆମର୍ ଇଆଡ଼େ। କାଏଲ୍ ବି ଇ ଜାଗାକେ ଆଇଥିଲି ଆଉ ଆଜକା ବି ଆଇଛେଁ। ଇ ଜାଗାରେ କାଣା କି ଟିକେ ଭଲ୍ ଲାଗୁଛେ, ଥଣ୍ଡା ଥଣ୍ଡା ବି ଲାଗୁଛେ। ଆମର୍ ଇଆଡ଼େ ତ କେନାଲର ସିଷ୍ଟମ୍ କିଛି ନାଇଁନ। ଇଟା ଦେଖିପାରୁଥବ ମୋର୍ ପଛଆଡ଼େ ଯେନ୍ ଅଛେ, ଇଟା ଲିଫ୍ଟ ପଏଣ୍ଟ ଏ। ଏଇ ବାବୁ ଯେନ୍ ଆଇଲେ, ଇଟା ଆମର୍ ନରେନ୍ଦ୍ର ଭାଇ ହନ୍, ଇଏ ଇଠାନୁ ଯୁଗାଯୁଗି କରସନ୍। ତ ଆମର୍ ନରେନ୍ଦ୍ର ଭାଇ କିଛି କହେମି ବୋଲି କହୁଥିଲେ, କହେବେ, ଶୁନି ପକ ଧାନ୍ ବିଷୟରେ କହେବେ, କାଣା କି ଇଏ ଚାଷୀ ଘରର୍ ପିଲା ହନ୍, ଚାଷ୍ ବାସ୍ ବେଶୀ କରସନ୍। ଆମେ ବି ତ ଆଉଁ, ବାକି ଇଏ ସବୁବେଲେ ଖେତ୍କେ ଆଉଛନ୍। ବତ। ଇ ଧାନ୍ଟା ଆଉ ମୁଟା ଖେଡ଼େ ମାରସି କହନ, କିନ୍ତୁ ଟିକେ ସାର୍ କମ୍ ହେଇଗଲା, କାଏଁ କି ସାର୍ ଫାର୍ ଦଉଛୁଁ, ରାସାୟନିକ ଜିନିଷ୍ ମାନେ ବ୍ୟବହାର କରୁଛୁଁ ବେଲେ ଠିକ୍ ସମୟ ଥି ୟୁରିଆ ସାର୍ ନି ମିଲଲା। ଗୁଟେ ନୂଆ ସାର୍ ହେଇଛେ ୟୁରିଆର, ସେଇ ଡବା ବାଲା ଏ, ସେଟା ଟିକେ ପାନି ଝିଟିକୁରୁ କଲେ ସେ ସାର୍ ଟିକେ ନି ଲାଗି ପାରବାର୍। ଆମର୍ ଇ ଚିନି ଗୁଣ୍ଡ ବାଲା ସାର୍ଟା ଭଲ୍ ମିଶୁଛେ। ବେଲେ ଧାନ୍ ଇଟା ଖେଡ଼୍ ଆସି ଆଏଲାନ, 8-10 ଦିନ୍ ଭିତରେ ଏଟାକେ ଦେଇଦେମୁ। ଫୁଟି ଆଏଲାନ, ପାଏନ୍ ବିଲ୍ ଖାଲି ଓଲ୍ ଅଛେ ବୋଲି ଉଦା ଉଦା ଅଛେ, ନାହେଲେ ଧାନ୍ ହେଇଗଲାନ। ତ ଯେନ୍ଟା ନରେନ୍ଦ୍ର ଭାଇ କହେଲେ, ଦେଖିବ ଏଇଟା ସାର୍ ଫାର୍ର କଥା, ହେଥିର୍ ଚାଷ୍ ବି ଭଲ୍ ନି ହବାର୍। ଯେନ୍ ଅଛେ ଆମର୍ ଲିଫ୍ଟ ପଏଣ୍ଟଟା ଏଇଥି ପାଏନ୍ ଆଏସି। ଏଥି। ଏଇଟା ଆମର୍ ନଏଦ୍ ନୁ ଉଠାସନ୍। ଆଉ 2-4 ଦିନ୍ ପରେ ଆମେ ନଏଦ୍କେ ବି ଯିମୁ, ହେଠାନୁ ଦେଖେଇଦେମୁ କେନ୍ ଜାଗାରୁ ପାଏନ୍ ଉଠା ହଉଛେ ଆଉ ଇନ୍କେ ଆଉଛେ। ବହୁତ ଦୂର ଇଠାନୁ ହେଲେ ବି ପାହାଡ଼ଟା ଯେନ୍ ଦିଶୁଛେ, ହେ ପାହାଡ଼ର ପାଖେ ଅଛେ, ଇ ଫାଲେ ଅଛେ ନଏଦ୍ଟା। ହେଠାନୁ ଏତ୍କି ଦୂର ପାଏନ୍ ଘିଚୁଛେ ମେସିନ୍ଟା। ଆଉ ଏଠାନୁ ଚାଷବାସ ହଉଛେ ଏଇଟା ଇଆଡ଼କେ। ଆଉ ଇ ଭିଡ଼ିଓଟା କେନ୍ତା ଲାଗଲା ଯେ ଟିକେ କମେଣ୍ଟ କରିକରି ବତାବ, ଆଉ ଲାଇକ୍ ଫାଇକ୍ ଯେନ୍ଟା କରସ କରିଦେବ। ଆଉ ନୂଆ ନୂଆ ଯେ ଯେ ଆଇଛ, ଦୟାକରି ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବ। କାଣା କି ଏନ୍ତା ଭିଡ଼ିଓ ଗୁରା ଡେଲିଟା ତ ଡେଲି କହି ନି ପାରେ, କିନ୍ତୁ ଆଏବା ବେଲବୁଡ଼ାକେ ବେଲବୁଡ଼ା ବନାମା। ବେଲେ।